ଆଜି ମୁଇଁ ଆପଣମାନକର୍ ଲାଗି ବନେଇଛେଁ ପନିର ଚିଲି, ସଫ୍ଟ ପନିର ଆଉ କ୍ରଞ୍ଚି ଭେଜିଟେବଲ୍ ସାଙ୍ଗେ। ଦେଖୁନ୍, ଏଟ୍ ଫାର୍ଷ୍ଟ 200 ଗ୍ରାମ୍ସ ପନିରକେ କ୍ୟୁବରେ କଟିଂ କରିଦେମା। ତାର୍ ସାଙ୍ଗେ ଅନିଅନ୍ ଆଉ କ୍ୟାପ୍ସିକମ୍କେ ବି କ୍ୟୁବରେ କଟିଂ କରିଦେମା। ପନିରକେ ଗୁଟେ ବାଉଲରେ ନେଇଯିମା। ଦେନ୍ ସେଥିରେ କର୍ଣ୍ଣଫ୍ଲୋର୍ 2-3 ଚାମଚ ମୁଇଁ ନେଇଛେଁ, ଯେନ୍ତା କି ସେଟା ଭଲସେ ପୁରା କୋଟିଂ ହେଇପାରବା, ତ ହେନ୍ତା ହିସାବେ କର୍ଣ୍ଣଫ୍ଲୋର୍ ଦେବେ, ବେଶୀ ଦେଲେ ବି ଭଲ୍ ନାଇଁ ଲାଗେ। ଦେନ୍ ସଲ୍ଟ ବି ନେଇଯିବେ। ମୁଇଁ ସଲ୍ଟ 1/4 ଟି ସ୍ପୁନ୍ ନେଇଛେଁ, ଆଉ ସୋୟା ସସ୍ ବି ଟିକେ ଦେଇଛେଁ। ଆପଣମାନଙ୍କର ପାଖେ ଯଦି ଅଦା ଲସୁନ ପେଷ୍ଟ ଅଛେ, 1 ଚାମଚ ନେଇଯିବେ, ଟେଷ୍ଟ ଆହୁରି ବେଶୀ ଭଲ୍ ଲାଗ୍ବା। ଆଉ ସେଥିରେ ପାଏନ୍ ଟିକେ ଟିକେ ସ୍ପ୍ରିଙ୍କଲ୍ କରବେ ଆଉ ତାକେ ମିକ୍ସ କରବେ। ଥରେ ଥି ଯଦି ବେଶୀ ପାଏନ୍ ନେଇଯିବେ ବେଲେ ସେଟା ପାନିଆ ହେଇଯିବା ଆଉ ଭଲସେ କୋଟିଂ ନାଇଁ ହୁଏ। ଦେଖୁନ୍, ମୁଇଁ କେନ୍ତା କୋଟିଂ କରୁଛେଁ ଯେ, ଆପଣମାନେ ବି ଏନ୍ତା କରବେ। ଦେନ୍ ପନିରକେ ଫ୍ରାଏ କର୍ମା। ଏବେ ଗୁଟେ କଡ଼େଇରେ ମୁଇଁ ସନଫ୍ଲାୱାର ଅଏଲ୍ ନେଇଯାଇଛେଁ। ବେଶୀ ବି ତେଲ୍ ନାଇଁ ନେଇ, ଯେନ୍ତା ଫ୍ରାଏ ହେଇପାରବା ହେନ୍ତା ଏକା ନେଇଛେଁ। ଏବେ ଗୁଟେ ଗୁଟେ ସବୁ ପନିରକେ ଦେଇଦେମା ଆଉ କ୍ରିସ୍ପି ହେବାର୍ ତକ୍ ଫ୍ରାଏ କରିଦେମା। ଏବେ ଦେଖୁନ୍, ମୋର୍ ପନିର ସବୁ ଲାଇଟ୍ ବ୍ରାଉନ୍ କଲର୍ ହେଇକରି ଫ୍ରାଏ ହେଇଗଲାନ। ଭିତରୁ ପୁରା ସଫ୍ଟ ଆଉ ଉପରୁ ପୁରା କ୍ରିସ୍ପି। 200 ଗ୍ରାମ୍ସ ପନିର ଲାଗି ମୁଇଁ ଦୁଇଟା ବଡ଼ ବଡ଼ ସାଇଜ୍ର ପିଆଜ ଆଉ ଗୁଟେ ବଡ଼ ସାଇଜ୍ର କ୍ୟାପ୍ସିକମ୍ ନେଇଛେଁ। ଏବେ ଜିଞ୍ଜର, ଗାର୍ଲିକ୍ ଆଉ ଗ୍ରୀନ୍ ଚିଲିକେ ବି କାଟିଦେମା, ପୁରା ଛୋଟ୍ ଛୋଟ୍ କରି ହିଁ କାଟିଦେବେ। ଆପଣମାନଙ୍କୁ ଯଦି ବେଶୀ ସ୍ପାଇସି ପସନ୍ଦ, ଦେନ୍ ଗ୍ରୀନ୍ ଚିଲି ବି ନେବେ ଆଉ ଚିଲି ଫ୍ଲେକ୍ସ ବି ନେଇପାରବେ। ଏବେ ଦେଖୁନ୍, ମୋର୍ ଗ୍ରୀନ୍ ଚିଲି ସବୁ ଜିଞ୍ଜର, ଗାର୍ଲିକ୍ କାଟବାର୍ ସରିଯାଇଛେ। ଆଜିକାଲି ଘରେ ଛୁଆମାନେ ସାଦା ଜିନିଷ୍ ଦେବେ ବେଲେ କେହି ବି ନାଇଁ ଖାଏବାର୍, ତ ଆପଣମାନେ ବି ଘରେ ଟେଷ୍ଟି ଜିନିଷ୍ ବନେଇକି ଛୁଆମାନଙ୍କୁ ଖୁଅଉନ୍। ଏବେ ଦେଖୁନ୍, ସେ କଢ଼େଇରେ ଯେନ୍ ତେଲ୍ ଥିଲା, ସେଥିରେ ଏକା ମୁଇଁ ଗ୍ରୀନ୍ ଚିଲି ଆଉ କାଟିଥିବାର ଅଦା ଲସୁନ୍କେ ସବୁ ଦେଇକରି ଫ୍ରାଏ କରିଦଉଛେଁ। ଦେନ୍ ପିଆଜ ଆଉ କ୍ୟାପ୍ସିକମ୍ ଯେନ୍ କାଟିଥିଲେ, ସେଟା ବି ଦେଇକରି ଭଲସେ ସଟେ କରିଦେବେ। ଆଉ ଫାଷ୍ଟରୁ ନୁନ୍ ନାଇଁ ଦେବେ, ନାହେଲେ ସେଟା ସବୁ କ୍ରଞ୍ଚି ନାଇଁ ହୁଏ। ଭେଜିସ୍ଟା ଟିକେ କ୍ରଞ୍ଚି ରହେଲେ ଏକା ଭଲ୍ ଲାଗ୍ସି, ସିଝିଗଲେ ତ ପୁରା ବେକାର ହିଁ ଲାଗ୍ବା। ଏବେ ଦେଖୁନ୍, ମୁଇଁ ଫ୍ରାଏଡ୍ ପନିରକେ ବି ଦେଇ ଦେଇଛେଁ। ଦେନ୍ green chilli sauce, soya sauce ଆଉ ଟମାଟୋ କେଚପ୍ ବି ଦେଇ ଦେଇଛେଁ। ଆପଣମାନେ ସୋୟା ସସ୍କେ ସବୁବେଲେ କମ୍ ହିଁ ଦେବେ, ନାହେଲେ ସେଟା ପୁରା ତାର୍ କଲର୍ ବି ବ୍ଲାକ୍ ହେଇଯିବା ଆଉ ଟେଷ୍ଟ ବି ଭଲ୍ ନାଇଁ ଲାଗେ। ଏବେ ଦେଖୁନ୍, ଲାଷ୍ଟରେ ମୁଇଁ ନୁନ୍ ଦେଇଛେଁ। ପେପର ପାଉଡର ବି ହାଫ୍ ଟି ସ୍ପୁନ୍ ଦେଇଦେବେ। ବ୍ଲାକ୍ ପେପର ପାଉଡରଟା ପନିର ଚିଲିର ଟେଷ୍ଟକେ ଆଉ ବି ଏନହାନ୍ସ କରିଦେସି। ଆଉ ଚିଲି ଫ୍ଲେକ୍ସ ବି ଟିକେ ଦେଇଦେବେ, ଆପଣମାନଙ୍କୁ ଯେତେ ସ୍ପାଇସି ପସନ୍ଦ ହେତ୍କି। ଆଉ ତାକେ ପୁରା ଭଲସେ ମିକ୍ସ କରବେ। ବସ୍, ରେଡ଼ି ହେଇଗଲା ଆମର୍ ଗରମା ଗରମ ପନିର ଚିଲି। ନିଜର୍ ଘରେ ଟ୍ରାଏ କରୁନ୍ ଆଉ କେନ୍ତା ଲାଗଲା ଯେ କହୁନ୍। ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍ ଆଉ ସେୟାର କରବେ ଆଉ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବେ। ଫିର୍ ଦେଖା ହମା ଆଉ ଗୁଟେ ରେସିପି ସାଙ୍ଗେ। Thank you.